ଆଜ୍ଞା ନମସ୍କାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଜିକା ଦେଖୁନ୍, ଆମେ ଫିର୍ ଥରେ ସମ୍ବଲପୁରୀ କୁର୍ତ୍ତୀର ଡିଜାଇନ୍ ମାନ ନେଇକରି ପଲେଇ ଆସିଛୁଁ। ଆଉ ପୁରା ସ୍ପେଶାଲ ସ୍ପେଶାଲ ଡିଜାଇନ୍ ମାନ ନେଇକରି ଆସିଛୁଁ। ଆଉ ଆଗକେ ଆମର୍ ରକ୍ଷାବନ୍ଧନ ବି ଆସୁଛେ, ସେଥିର୍ଲାଗି ପୁରା ଫୁଲ୍ ଭେରାଇଟି ଷ୍ଟକ୍ ନେଇକରି ଆସିଛୁଁ ଦେଖୁନ୍। ଆଉ ଆମେ ତ ଇଟା ପୁରା ଗୁଟେ ଗୁଟେ କରି ପୁରା ସାଇଜ୍ ୱାଇଜ୍ ଭିଡ଼ିଓ ପୁରା ଅପଲୋଡ଼ କର୍ମା। ଆଜି ପୁରା ଖାଲି ଟିକେ ଟ୍ରେଲର ହିସାବରେ ଟିକେ ଦେଖିଦେମା ଡିଜାଇନ୍ ମାନ କେତେ ଆଇଛେ, କେତେ ସାରା ଡିଜାଇନ୍ ମାନ ଆପଣ ଆଇଛେ ଦେଖିପାରୁଥିବେ। ପୁରା ଏକ ସେ ଏକ ଡିଜାଇନ୍‌ର ଦେଖୁନ୍, ପୁରା ସ୍ପେଶାଲ ଡିଜାଇନ୍ ଆଇଛେ ଆଉ ସ୍ପେଶାଲ କ୍ୱାଲିଟିରେ ଆଇଛେ। ସବୁ ଏକ ସେ ଏକ ଡିଜାଇନ୍ ପାମା ଦେଖୁନ୍। ତାର ସବୁ ନେକ୍‌ର ଡିଜାଇନ୍ ମାନ ଦେଖୁନ୍, କେନ୍ କ୍ୱାଲିଟିରେ କାମ ହେଇଛେ ଆଉ କେନ୍ କ୍ୱାଲିଟିରେ ଆସିଛେ ଡିଜାଇନ୍ ମାନ। ସବୁ ଡିଫରେଣ୍ଟ ଡିଜାଇନ୍ ଆଉ ଡିଫରେଣ୍ଟ ଥାନ୍, ସବୁ ପେପର ଥାନ୍ ଉପରେ ଆସମା ଡିଜାଇନ୍। ଆପଣ ଦେଖୁନ୍, ପୁରା special special black, grey, Rama ଗ୍ରୀନ୍, ସୁମତି, ମେରୁନ୍, ସବୁ ଏକ ସେ ଏକ ଡିଜାଇନ୍‌ରେ, ଫିତା ବାଲାରେ, ହାତୀ ଡିଜାଇନ୍‌ରେ ବି, ଆମର ସେ ଯେନ୍ କଲର୍ ଆସିଥିଲା, ସେ କଲର୍ ରିପିଟ୍ ଫିର୍ ଆସିଛେ ମଷ୍ଟର୍ଡ ୟେଲୋରେ। ଯାହା ଯାହାଙ୍କୁ ବି ପୁରା ଡିଫରେଣ୍ଟ ଡିଫରେଣ୍ଟ କଲର୍ ମାନ ଦରକାର ଆର୍ ଡିଜାଇନ୍ ମାନ ଦରକାର, ପୁରା ଆପଣ ଆରାମସେ ନେଇ ପାରବେ। ଆର୍ ସବୁ ପୁରା ଏକ ସେ ଏକ ଡିଜାଇନ୍ ଉପରେ ଆସିଛେ। ଆମେ ଏଥିରେ ଫୁଲ୍ ସାଇଜ୍‌ର ଫୁଲ୍ ଭିଡ଼ିଓ ଅପଲୋଡ଼ କର୍ମା। ଆଉ ଇଟା ଡିଜାଇନ୍ ମାନ ଦେଖୁନ୍, ଆଉ ସବୁ ହୋଲସେଲ୍ ପ୍ରାଇସ୍‌ରେ ଆପଣମାନେ ପାଇବେ। ଆଉ ଯାହା ବି ଡିଜାଇନ୍ ସମସ୍ତଙ୍କୁ ଦରକାର, ଯାହା ଯାହା ବି ଡିଜାଇନ୍, ଆପଣ ଦୁକାନକେ ଭିଜିଟ୍ କଲେ ବହୁତ ବଢ଼ିଆ ହେତା। ଆପଣ ଆସିକରି ଦେଖିକରି ନେଇ ପାରତେ। କ୍ୱାଲିଟି ତ ସବୁ ପ୍ରିମିୟମ୍ ହେ, ଲେକିନ୍ ଆପଣ ଦୁକାନକେ ଭିଜିଟ୍ କଲେ, ଆପଣ ଦେଖିକରି ଆପଣ ଡିଜାଇନ୍ ଦେଖୁନ୍, ପୁରା ଏକ ସେ ଏକ ଡିଜାଇନ୍ ଉପରେ ଆଇଛେ। ପୁରା ସବୁ ନେକ୍‌ର ଡିଜାଇନ୍ ସବୁରେ ପ୍ରିମିୟମ୍ କାମରେ ଆସିଛେ, ଠିକ୍ ଅଛେ। ଆଉ ଯାହା ବି ଡିଜାଇନ୍ ସମସ୍ତଙ୍କୁ ଦରକାର ଅଛେ, ପୁରା ଏକ ସେ ଏକ କଲର୍ ଆଉ ଏକ ସେ ଏକ design, different design, different colour ଉପରେ ଆପଣ ଆରାମସେ ଆସିକି ନେଇ ପାରବେ। ଆପଣ ଆସୁନ୍, ଭିଜିଟ୍ କରୁନ୍ ଆଉ ଟିକେ ଦେଖିକିରି ନେଲେ ଭଲ୍ ହେତା। ଏଟା ଅନଲାଇନ୍ ତ ଟିକେ କାଣା କି କ୍ୱାଲିଟି ଆପଣ ଦେଖିକିରି ଜାନିକିରି ଜାନି ନାଇଁ ପାରନ୍ କ୍ୱାଲିଟି। ଆପଣ ଦେଖିଲେ, ଛୁଇଁଲେ କପଡ଼ାକେ ହିଁ ଆପଣ ଜାନିପାରବେ। ଆଉ ଯେନ୍ ମାନେ ନେଇଛନ୍ କ୍ୱାଲିଟି ଅନଲାଇନ୍‌ରେ ତ ଆପଣ ଜାନିଥିବେ କ୍ୱାଲିଟି। ଆଉ ଆପଣ ଆଗକେ ରାକ୍ଷୀ ବନ୍ଧନ ଆସୁଛେ, ଆପଣ ଆରାମସେ ଏଇ ଡିଜାଇନ୍ ମାନ ଯାହା ବି ଦରକାର ଭାଇମାନେ ଆପଣ ନେଇପାରବେ ନିଜର ବହେନ୍ ମାନଙ୍କର ଲାଗି। ଆସୁନ୍, ଭିଜିଟ୍ କରୁନ୍। ନମସ୍କାର।